ୱାଓ, ବିୟୁଟିଫୁଲ। ହୁନୁ ହୁନୁ ଛୁଆମାନଙ୍କର ଗୋଡ଼ ମାନେ, ହାତ ମାନେ କେତେ ସୁନ୍ଦର ଥିସି। ଆଉ ଏଇଟା ଦେଖୁନ୍, ପୁରା ବଢ଼ିଆ ଦିଶୁଛେ। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ସମସ୍ତେ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍ ତ, ମୁଇଁ ସକାଲୁ ଏଇଟା ଉଠଲି, ବ୍ରସ୍ ଫ୍ରସ୍ କରି ସାରଲି ଏଇଟା। ଆଉ ଏଇଟା ମୁଡ଼କି କୁରି ହଉଛେଁ କହୁନ୍, ମୁଡ଼କି ଟିକେ ନି ଏନ୍ତା ରାପି କୁରି ହେବ ବୋଲେ ଭଲ୍ ନି ଲାଗେ। ଆଉ ଏଥର ତ ଦିନକେ ଥରେ ବି ରାପି କୁରି ହେବାର୍ ଲାଗି ଟାଇମ୍ ନି ମିଲବାର୍ ମତେ। କେତେବେଲେ ବାବୁ ଛୁଆ ଉଠି ଯାଇସି, କେତେବେଲେ କାଁ ହଉଥିସି ବେଲେ, କେତେବେଲେ ଟାଇମ୍ ମିଲସି, ହେଥିର୍ ଲାଗି ରାପି କୁରି ହେଇଯାଇସି। ଆଉ ଏଇଟା ସକାଲୁ ବାବୁ ଛୁଆଟା ଶୋଇଛେ, ଆଉ ଏଇଟା ମୁଇଁ ରାପି କୁରି ହଉଛେଁ। ଆଉ ଏଇଟା ଫେର୍ ତାକେ ତେଲ୍ ତୁଲା ମଖାଲେନ ଆସିଛେ। ଆଉ ଫେର୍ ଏଖେନ୍ ମୁଇଁ ଯିବି, ଏଇଟା ନାସ୍ତା ବନାବି ମୋର୍ ଲାଗି। ରୁଟି ବନାସି କହୁନ୍, ସବୁଦିନ ରୁଟି ନାସ୍ତା ଖାଏସି, ଆଉ କାଣା ଖାଏବ ଏଖେନ୍ ଆଉ। କିଏ ଜଣେ ଧରିଦେବେ ହେଲେ ସବୁଟା କରିପାରବ, ଗାଧେଇ ପାରବ, ଖାଇ ପାରବ। ଆଉ ଛୁଆ ନି ଧରଲେ ତ କିଛି କାମ୍ କରି ନି ହୁଏ। ବୋଲେ ଏଇଟା ବାବୁ ଛୁଆ ଶୋଇଛେ ବୋଲେ ଏଇଟା ମୁଇଁ ଜଲ୍ଦି ଜଲ୍ଦି ଯାଏସିଁ। ଆଉ ଏଖେନ୍ ରୁଟି ବନାବି, ଫେର୍ ରୁଟି ବନେଇ ସାରଲେ ଫେର୍ ଚାହା କେ ସିତେଲାବି, ଚାହା ଥି ଇଟା ଜଷ୍ଟ ଟିକେ ଚାହା ଥି ବୁଥି ବୁଥି ଖାଏସିଁ। ଆଉ ଆଜ୍ ଦେଖୁନ୍, ଇଟା ପାଗ୍ ବହୁତ ବଢ଼ିଆ ପାଗ୍ କରିଛେ। 2 ଦିନ୍ ହେଲାନ ଯେ ବହୁତ ବଢ଼ିଆ ପାଗ୍ କରିଛେ, ମାନେ ପାଏନ୍ ବର୍ଷୁଛେ। କେତେବେଲେ ପାଏନ୍ ବର୍ଷି ଦଉଛେ ତ କେତେବେଲେ ଏନ୍ତା ବାଦଲ୍ ମେଘୁଆ ପାଗ୍ କରୁଛେ କହୁନ୍। ଆଉ ନାସ୍ତା ଖାଇସାରଲି, ଆଉ ଇଟା ଦେଖୁନ୍ ତ, ଆଜି ପାଗ୍ ବହୁତ ବଢ଼ିଆ କରିଛେ। ଇଟା 2 ଦିନ୍ ହେଲାନ ଯେ ମେଘୁଆ ପାଗ୍ କରୁଛେ ଆଉ ପାଏନ୍ ବି ବର୍ଷି ଦଉଛେ ମନ୍କେ ମନ୍, ପୁରା ବହୁତ ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ। ଆଉ ଇଟା ଧର୍ମିଷ୍ଠା ସ୍କୁଲ୍ ଗଲା, ତାହାକେ ଇଟା ଲମେଇଦେଲି, ଆଉ ଇଟା ଏଖେନ୍ ଘରକେ ଆସୁଛେଁ। ଆଉ ଇଟା ଦେଖୁନ୍, ଇଟା ବାବୁ ଇଟା ଉଠିଗଲା ଶୋଇକିରି, ବୋଇଲେ ଫେର୍ ତାକେ ଧରିଛେଁ। ଆଉ ଛୁଆମାନଙ୍କର ପାତ୍ ହାତ୍ ମାନେ ଛୁଆ ଛୁତି ବୋଲେ ବହୁତ ବଢ଼ିଆ ଥିସି। ଇଟା ଦେଖୁନ୍, କେତେ ପୁରା କ୍ୟୁଟ୍ ଦିଶୁଛେ ତାର୍ ଗୋଡ଼୍ ମାନେ। ଆର୍ ଇଟା ମୁଇଁ ଟିକେ ଭିଡିଓ ବନେଇଛେଁ। ଆଉ ଏଇଟା ଦେଖୁନ୍, ତାର୍ ହାତ୍ ମାନେ ବି ବଢ଼ିଆ ଦିଶୁଛେ ବୋଇଲେ ଏଇଟା ମୁଇଁ ଟିକେ ଭିଡିଓ ବନେଇଛେଁ। ପଛେ ବଡ଼୍ ହେଇଗଲେ ତ ବଦଲି ଯିବା। ଆଉ ଏଇଟା ବାବୁ ଉଠିଗଲା, ମୁଇଁ ତାକେ ଧରିଛେଁ ଆଉ ଖୁଏଇ ସାରଲି। ଆଉ ଏଇଟା ତାର୍ ଏଇଟା ଓଷୋ ମେଡିସିନ୍ ଇଟା ଦେଇଥିଲେ ଡକ୍ଟର, ଖୁଆବ କହିକିରି ତିନିଟା ମେଡିସିନ୍। ଗୁଟେ ମେଡିସିନ୍ଟା ଦୁଇଥର ଦିନେ ଥି ଖୁଆବାର୍, ଆଉ ଗୁଟେଟା ଥରେ, ଆଉ ଗୁଟେଟା ବି ଥରେ। ଏଇଟା ମୁଇଁ ତାକେ ଖୁଅଉଛେଁ। ଛୁଆମାନଙ୍କରଟା କେନ୍ ଛୋଟ୍ ଅଛେ ବୋଲି ଥର୍ ଥର୍ ଉଠୁଥିସି, ଥର୍ ଥର୍ ଶୋଉଥିସି, ଆଉ ଖାଇବାରଟା ତ ନାଇଁ କହୁଁତନ, ମନ୍ କଲେ ତାରଟା, ଛୁଆମାନଙ୍କରଟା। ଆଉ ଏଇଟା ମେଡିସିନ୍ ଖୁଅଉଛେଁ, ଆଉ ଏଇଟା ଶୋଇ ଯାଉଥିଲା ବେଲେ ଫେର୍ ଉଠେଇ ଉଠେଇ ତାକେ ଖୁଅଉଛେଁ। ମେଡିସିନ୍ ଖାଲି ଖୁଆଲେ ବି ଭଲ୍ ନି କହୁନ୍, ଡକ୍ଟର ଦେଇଛନ୍ ଖୁଆବ କହିକିରି। ଇଟା ମେଡିସିନ୍ ମାନେ ନିହା ସରେନ ଇଟା। ତାକେ ମେଡିସିନ୍ ଖୁଏଇ ସାରବି, ଫେର୍ ଆଉ ଶୁଆବି, ଆଉ ମୁଇଁ ଫେର୍ ରନ୍ଧା ବଢ଼ା କରବି। ଆଉ ଫେର୍ ତାହାକେ ଜଣେ ଦେଖୁଥିଲେ ଯାଇକିରି ଶୁଇଥିଲେ ବି ଜଗିଥିସୁଁ କହୁନ୍। ଛୁଆମାନକେ ଏକଲା ନାଇଁ ଛାଡ଼ତ୍ କହେସନ୍ ବେଲେ ତାକେ ଶୁଇଥିଲେ ବି ଇଟା ଜଣେ ଘରର୍ ଯିଏ ବି ଦେଖୁଥିସୁଁ। ଆଉ ଇଟା ଓଷୋ ଖୁଆଉଥିଲି ବେଲେ ଇଟା ଉଠିଗଲା ଆଉ ହୁଁ ହାଁ କରିକିରି ଖେଲୁଛେ। ଆଉ ଇଟା ଓଷୋ ଖୁଏଇ ସାରଲା ପରେ ବି ତାକେ ଟିକେ ଶୁଆବି ଆଉ ଘରର୍ କାମ୍ ବୁତା କରବି। ଆଉ ଇଟା ଦେଖୁନ୍, ବାବୁ ଛୁଆ ଇଟା ଶୁଇଲା, ତାକେ ଶୁଏଇଛେଁ ଆଉ ତାକେ ହଲ୍ ଥି ଶୁଏଇଛେଁ। ଇନେ ହଲ୍ ଥି ସଭେ ଦେଖସନ୍। ଶୁଆଲେ କାଁ ହେସି କି ପୁରା ବଢ଼ିଆ ଲାଗ୍ସି, ପବନ୍ ବି ଭଲ୍ ପାଏସି। ଆଉ ଇଟା ଦେଖୁନ୍, ଇଟା ପଖାଲ୍ ରାନ୍ଧିଛୁଁ ଆଉ ଅଧା ଭାତ୍, ଆଉ ଇଟା ଆଲୁ ଭଜା, ଇଟା ଦାଏଲ୍। ଆଉ ଇଟା ବରି, ଆଉ ଇଟା ଆମିଲା, ଏତ୍କି ରନ୍ଧାବଢ଼ା ହେଇଛେ ବହୁତ୍। ଆଉ ଇଟା ଦେଖୁନ୍, ଧର୍ମିଷ୍ଠା ଇଟା ସ୍କୁଲନୁ ଆସ୍ଲା, ଆଉ ଇଟା ମୁଇଁ ଶୁଇଛେଁ ବଲି ଇଟା ଆସ୍ଲା ମୋର୍ ପାଖେ, ଇଟା ଶୁଇଛେ କହୁନ୍। ଆଉ ଇତାର ବାବୁ ହେଲା ବେଲୁ ଆମର୍ ଆଡ଼େ ମୋର୍ ନାଇଁ ଶୁଏ, ତାର୍ ନାନା ସାଙ୍ଗେ ଶୁଇସି। ବଏଲେ ଇଟା ମୁଇଁ ଶୁଇଛେଁ ବଏଲେ ଆସିକି ଇଟା ମୋର୍ନେ ଗେଲ ହଉଛେ। ଆଉ ଇଟା ଦେଖୁନ୍, ଦୁହି ମା ମାଝି ଇଟା ଆମେ ମସ୍ତି କରୁଛୁଁ, ବାବୁ ଛୁଆଟା ଶୁଇଛେ ବଲି। ଆଉ ସେ ଉଠଲେ ତ ଆଉ କିଛି କରି ନି ହୁଏନ, ବଏଲେ ହେଥିର୍ଲାଗି ଇଟା ଧର୍ମିଷ୍ଠା ବି ଇଟା ଇଏ କରୁଛେ, ମସ୍ତି କରୁଛେ। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ। ଆଉ ଇଟା ଦେଖୁନ୍, ଧର୍ମିଷ୍ଠା ଇଟା ଇପି ଖାଉଛେ, ଟିଉସନ୍‌ନୁ ଆଏଲା ଇଟା, 6:30 ହେଇଥିଲା। ଆଉ ଇଟା ନିଜେ ବନାଲା ଇପି, ଆଉ ଇଟା ଟିଭି ଦେଖି ଦେଖିକି ଇଟା ଖାଉଛେ। ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ। ରହିଲି, ଜୁହାର, ଜୟ ମା ସମଲେଇ।